ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। ଦେଖୁନ୍ ଫ୍ରେଣ୍ଡସ୍ ମାନେ, ଇଟା ମୁଇଁ ଆଜି ଲଞ୍ଚରେ ଲାଉ ରାନ୍ଧିଥିଲି। ଲାଉକେ ବେସର କରିଥିଲି, ଯେନ୍ଟାକି ଦିହି ଲାଗି ବହୁତ ଭଲ୍ ଏ, ଗ୍ୟାଷ୍ଟ୍ରିକ୍ ନାଇଁ ହୁଏ ବୋଲସନ୍। ଆଉ ବି ବହୁତ ମେଡ଼ିସିନରେ ଲାଉ ଖାଇସନ୍, ଲାଉ ଜୁସ୍ଟା କରସନ୍। ଏଟାକେ ମୁଇଁ ରାନ୍ଧିଥିଲି, ଦେଖୁନ୍, ଲାଉ ବେସର ବନେଇଥିଲି। ଲାଉକେ ପହେଲା କାଟିକରି ସିଝେଇ ଦେଲି। ତାପରେ ତେଲ୍ ଗରମ୍ କଲି କଡ଼େଇନେ ଆଉ ପିଆଜ୍ ଟିକେ ଭାଜି ଦେଇଛେ ଦେଖୁନ୍। ପିଆଜ୍ ଟିକେ ଭାଜି କରି ତେହେରୁ ସୁର୍ଷୋ ବେସର ଟିକେ ବାଟିଛେଁ, ସୁର୍ଷୋ, ଲେସୁନ୍, ମିର୍ଚା କରି। ଆର୍ ପିଆଜ୍ ଟିକେ ଲାଲ୍ ହେଇଗଲେ କି ତେହେରୁ ସୁର୍ଷୋ ବେସରକେ ଦେମି। ତେନେ ହଲ୍ଦି ଟିକେ ଦେମି ଆରୁ ମିର୍ଚା ଗୁଣ୍ଡ ଟିକେ ବି ଦେମି। ପିଆଜ୍ ଟିକେ ଲାଲ୍ ହେଇ ଆଏଲା ନା। ଦେଖୁନ୍ ଫ୍ରେଣ୍ଡସ୍ ମାନେ, ଇଟା ପିଆଜ୍ ଟିକେ ଲାଲ୍ ହେଇ ଆଏଲା ନା ଦେଖୁନ୍। ତାପରେ ଆମେ ପକାମି ଏଥର ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ଆରୁ ସେ ବେସରକେ ପକେଇଦେମି। ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ଆର୍ ସେ ବେସରକେ ପକେଇଦେମି ଦେଖୁନ୍। ଆର୍ ତାପରେ ଟମାଟୋ ପକାମି। ବେସର ଦେଲି, ହଲ୍ଦି ଗୁଣ୍ଡ ଟିକେ ଦେଲି, ମିର୍ଚା ତ ବଟା ହେଇଛେ। ତାପରେ ଟମାଟୋ ଟିକେ ବାଗି ଦେମି, ବେଶୀ ଦେଲେ ଖଟା ଲାଗ୍ବା। ଆଜିକାଲି ଟମାଟୋ ବେଶୀ ଖଟା ଲାଗୁଛେ। ଟିକେ ବାଗି ଦେଲି ଏନ୍ତା, ଜହ ବାହାରିଲେ ଫିର୍ ପିତା ଲାଗ୍ସି। ଆର୍ ସେ ଟିକେ କଷି ହେଇଗଲା ଟମାଟୋ, ତାପରେ ଲାଉକେ ପକେଇଦେମି, ସେ ସିଝାଲା ଲାଉକେ ପକେଇଦେମି ଦେଖୁନ୍। ପକେଇକିରି ଘାଣ୍ଟି ଦେମି ଏନ୍ତା। ଆର୍ ତାପରେ ଏଥି ନୁନ୍ ଦେମି, ଯେତେ ଲାଗ୍ବା ନୁନ୍ ପକେଇଦେମି। ନୁନ୍ ଟିକେ ଦେମି ଏଥି, ଦେଖୁନ୍, ଦେଇଦେଲି ଏଟା। ତାପରେ ଏଥି ଗୁରସ୍ ଟିକେ ଦେମି, ଗୁରସ୍ ଟିକେ ଦେଲେ ଭଲ୍ ଲାଗ୍ସି। ଟିକେ ବାଗି ଗୁରସ୍ ଦେମି ଆର୍ ଢାବି ଢାବି ଦେମି ଦେଖୁନ୍। ଟିକେ ଗୁରସ୍ ପକେଇଦେଲି ଦେଖୁନ୍। ଆଉ ଢାବି ଦେଇଛେଁ ଏନ୍ତା। ଢାବି ଢାବି ସନ୍ତୁଲି ହେଇଯିବା ପୁରା। ଏଟାକେ ଜୁସ୍ କରିକି ପିସନ୍ ଲାଉକେ। ପିଠା ବି ବନାସନ୍, ଲାଉ ପିଠା। ହେଟାକେ ଭାତ୍ ସାଙ୍ଗେ ଆମେ ଲାଉ ବେସର୍ କରି ରାନ୍ଧିଥିଲୁଁ ଲଞ୍ଚରେ। ହେଇଗଲାନ। ଦେଖୁନ୍। ସିଝା ତ ହେଇଛେ, ବେଶୀ ଇଟା କରା ନାଇଁ ପଡ଼େ। ଢାବି ଢାବି ଦେଲେ ସନ୍ତୁଲି ହେଇଯାଇଛେ ପୁରା। ଘାଣ୍ଟି ଘୁଣ୍ଟା କରି ରେଡ଼ି ହେଇଯିବା ଆମର୍ ଲାଉ ବେସର୍। ବେଶୀ ଟମାଟୋ ଦେଲେ, ଆଜିକାଲି ଟମାଟୋ ଟିକେ ବେଶୀ ଖଟା ଲାଗୁଛେ, ବେଶୀ ନାଇଁ ପକେମି ହେଥିର୍ ଲାଗି। ଗୁରସ୍ ଟିକେ ଦେଲେ ବଢ଼ିଆ ଲାଗ୍ସି। ଭାତ୍, ଦାଏଲ୍, କୁନ୍ଦ୍ରୁ ଆଲୁ ସନ୍ତୁଲା, ଲାଉ ବେସର୍, ଶାଗ୍ ଏନ୍ତା କରି ରାନ୍ଧିଥିଲି।